ହ୍ୟାଲୋ ମୋର୍ ୟୁଟ୍ୟୁବ୍ ଫ୍ୟାମିଲି, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ଭଲସେ ଥିବେ। ସବକେ ମୋର୍ ଜୁହାର୍। ଆଜି ହଉଛେ ବାବୁର ଭାତ୍ ଖୁଆନି ପ୍ରୋଗ୍ରାମ୍ ଏଟା, ଯେନ୍ଟା ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରୁଛେଁ। ଦୁଇଟା ଭିଡ଼ିଓରେ ଯେନ୍ତି ବାବୁର ଏକୋଇଶିଆ, ବର୍ଥଡେ, ଯେନ୍ତା ମୁଇଁ ଆପଣମାନଙ୍କର୍ ସାଙ୍ଗେ ଜନ୍ମ କେନ୍ତା ହେଲା ଭିଡ଼ିଓ ସେୟାର୍ କରିଥିଲି, ଭାତ୍ ଖୁଆନି ଭିଡ଼ିଓ ବି ମୁଇଁ ଚାହୁଁଛେ କି ଆପଣମାନଙ୍କର୍ ସାଙ୍ଗେ ସେୟାର୍ କରବାର୍ ଲାଗି। ଏଟା ପୁରୀ ଫୁରୀ ଯେନ୍ତା ତରକାରୀ କରବା କଥା ସବୁ ପ୍ରୋଗ୍ରାମର ଲାଗି ଏଟା ରେଡ଼ି ଚାଲିଛେ। କାହିଁନା ମୁଇଁ ସନ୍ଧ୍ୟାରେ କହିଦେଇଥିଲି କି ଆମର୍ ଘରେ ବାବୁର ଭାତ୍ ଖୁଆନି ହେବା, ସଭେ ଆସ୍ବ କହିକରି। ତ ଆଗେ ବି କିଛି ପ୍ରୋଗ୍ରାମ୍ ଥିଲା, ହେଥିଲାଗି ଟିକେ ଜଲ୍ଦି ଜଲ୍ଦି ବି ଚାଲିଛେ କି ଜଲ୍ଦି ହେଇଗଲେ ବୋଲେ ଷ୍ଟାର୍ଟ ହେଇଯିବା କହିକରି। ଇନ ପ୍ରାର୍ଥନା ଷ୍ଟାର୍ଟ ହେଇଯାଇଥିଲାନ, ସବୁ ଆସି ଯାଇଥିଲେନ। ବାବୁର ଯେନ୍ ପ୍ରୋଗ୍ରାମ୍ ଅଛେ, ଏଟା ଆଜ୍ଞାମାନେ ସବୁ ଆସିଥିଲେ। ବାବୁ ଲାଗି ପ୍ରାର୍ଥନା ହେବା, ତାପରେ ଖାଇବା ଯେନ୍ ସବୁ ଜିନିଷ ରଖା ହେଇଛେ, ସବୁ ସେଟା ମାନକେ ପ୍ରାର୍ଥନା କରବେ, ହେଥିଲାଗି ସବୁ ଏଇଠି ବସିଥିଲେ। ବାବୁକେ ପାଖେ ମୁଇଁ ବସେଇଛେଁ, ଦେଖୁଛନ୍ ଆପଣମାନେ, ସଭେ ଆସି ଯାଇଥିଲେନ। ଆମର୍ ଫ୍ୟାମିଲି ତ ଯାହା, ଆଉ ଯେତିକି ବି ଗାଁରେ ଅଛନ୍ ମା ମାନକେ, ଆଉ ମୋର୍ ନିଜ ନିଜ ଲୋକମାନେ ସବୁ ଏଇଠି ଆସିଥିଲେ, ପ୍ରାର୍ଥନା ବସିଛନ୍। କାହିଁନା କାମ୍ ଧନ୍ଦାର୍ ଦିନେ ଟିକେ ଅସୁବିଧା ହେଇଥିଲା, ଆଉ ବର୍ଷା ପାନି ଟିକେ ବି ଠିକ୍ ନାଇଁ ଥାଇ ପାଗ୍, ହେଥିଲାଗି ବୋଲିକରି ଆଉ ଅଧା ମୋର୍ ନିଜର୍ ଲୋକମାନେ ବି ନାଇଁ ଆସି ପାରିଥାଇ। ଆଉ ଇନ ଯେନ୍ ପ୍ରୋଗ୍ରାମଟା ଷ୍ଟାର୍ଟ ହେଇଯାଇଥିଲା, ଦେଖୁଛନ୍ ସଭେ ପ୍ରାର୍ଥନା କରୁଛନ୍, ଆମେ ସଭେ ବସିଛୁଁ ଏଠି। କାହିଁନା ବାବୁର ଯେନ୍ ପ୍ରୋଗ୍ରାମ ଏଟା ହଉଛେ, ମାନେ ଭାତ୍ ଖୁଆନି, ତାର୍ ଆଗରୁ ଅନେକ୍ ଗୁଡ଼େ ମାନେ ପୂଜା ବିଧି ଅନେକ୍ ଲୋକ୍ ଏନ୍ତା କାଣା ସବୁ କରସନ୍, କିନ୍ତୁ ଆମର୍ ନ କାଣା ହେସି କି ନାଇଁ, ଯେତ୍କି ବି ଛୁଆକେ ଖୁଆବାର୍ ଥିବା ବୋଲେ ସେ ସବୁ ଜିନିଷ୍କେ ସାମ୍ନାନେ ରଖିକିନା ପ୍ରାର୍ଥନା କରସନ୍, ତାପରେ ଛୁଆକେ ଟିକେ ଖୁଆଇସନ୍, ତାକି ଛୁଆକେ ସେ ଜିନିଷ ତାର୍ ଲାଗି ଭଲ୍ ହେବା ବୋଲିକରି। ଆଉ ମୁଇଁ ତ ଏନ୍ତା କିଛି ମୋର୍ ଏକ୍ସପିରିଏନ୍ସ ନାଇଁ, ଆଉ ମୋର୍ ତ ଫାର୍ଷ୍ଟ ବେବି ଏ। ଆଉ ମୁଇଁ କାଣା କଲି, ମୁଇଁ ଯେତ୍କି ବି ଜାନିଥିଲି କି ତାକେ କାଣା କାଣା ମାନେ ଆଣଲେ ହେବା କହିକରି, ସବୁ ମିଠା ଖୁଆସନ୍ ବୋଲିକରି କହିଥିଲେ, ହେଥିଲାଗି ମୁଇଁ ଆଣି ଆସିଥିଲି ମିଠା ସବୁ। ଆଉ ଏଠି ଦେଖୁଛନ୍, ସମସ୍ତେ ବସିଥିଲା ଭିତରେ ଏଇଟା ପ୍ରାର୍ଥନା କରୁଛନ୍। ଆଉ ଯେନ୍ ଯେନ୍ ଜିନିଷ ମୁଇଁ ଥାଲି ରେଡ଼ି କରିଥିଲି ବାବୁ ଲାଗି କି ଖିରି ପୁରୀ ଯାହା ବି ମୁଇଁ ରେଡ଼ି କରିଥିଲି, ସେଟା ଆଜ୍ଞାମାନକେ ଦେଇଛେଁ। ଆଉ ଏଠି ଆଜ୍ଞାମାନେ ଏଇଟା ଦେଖୁଛନ୍, ପ୍ରାର୍ଥନା କରୁଛନ୍ କି ଖାଦ୍ୟ ମାନେ ବାବୁକୁ ଭଲ୍ ମାନେ ଖାଉ ଆଜି ଦିନଠୁ ଆଉ ହଜମ ହଉ କହିକରି ସେ ସବୁ ଜିନିଷକେ ନେଇକିନା ଏଇଟା ଉତ୍ସର୍ଗ କରିକିନା ପ୍ରାର୍ଥନା କରୁଛନ୍। ପ୍ରାର୍ଥନା ହେଇଯାଇଥିଲା ଇନ ଶେଷ, ଆଉ ବାବୁକେ ଖୁଆଇବା ଲାଗି ଏଇଟା ମୋର୍ ଦାଦା ତାକୁ 2 ଚାମଚ ଖୁଆଇବେ, କାହିଁନା ସେମାନେ ହିଁ ବଡ଼ ବଡ଼ ଲୋକମାନେ, ସେମାନେ ପ୍ରାର୍ଥନା କରିଦଉଛନ୍, ତ ସେମାନେ ଏଠି ଖୁଆଇବେ ତାକୁ ବାବୁକେ। ଆଉ ଦେଖୁଛନ୍, ଏନେ କ୍ଷୀର୍ ଟିକେ ଟିକେ ସବକେ ଖୁଆଉଛନ୍, କାହିଁନା ଖାଇ ତ ନାଇଁ ଜାନିଥାଇ। ଅନ୍ନପ୍ରସନ୍ନ ବୋଲେ ଟିକେ ଚଟେଇ ଦେବାଟା ହିଁ ଭଲ୍ ବୋଲିକରି ତ ବି ଦାଦା ଦେଖୁଛନ୍, ଏଠି ତାକେ ବାବୁକେ ଟିକେ ଏଠି ଖୁଆଇଦେବେ। ଯେତିକି ବି ବଡ଼ ବଡ଼ ଲୋକ୍ ଅଛନ୍, ଖାଲି ଚମଚରେ ଟିକେ। ବାବୁ ଏଠି କାନ୍ଦୁଥାଏ, କାହିଁନା ବାବୁ ଅଧା ନିଦେ ଉଠିଥିଲା। ପ୍ରୋଗ୍ରାମ୍ ହେବା ବୋଲେ ଛୁଆକେ ଧ୍ୟାନ ଦେବାଟା, ଫିର୍ ପ୍ରୋଗ୍ରାମ୍ ସେଟେଲ୍ କର, ଟିକେ ହଇରାଣ ଆଏ। ତ ଏଇଠି ଦେଖୁଛନ୍, ବାବୁର ଇଚ୍ଛା ହିଁ ନାଇଁ, ଏଇଟା କାଣା ଖୁଆଉଛନ୍ କହିକରି ବି ସେ ଫାର୍ଷ୍ଟ ଟାଇମ୍ ଯେହେତୁ ଖାଉଛେ, ତାର୍ ମୁହଁକେ କରୁଛେ, ତାକୁ ମୁଇଁ ଦେଖିକରି ମୋର୍ ହିଁ ଏକ୍ସପ୍ରେସନ୍ ଚେଞ୍ଜ ହେଇଯାଉଛି, କେନ୍ତା ଖାଇବା କି କେନ୍ତା କାଣା କରବା କହିକରି। ଆଉ ଛୁଆକେ ଖୁଆବାଟା ବହୁତ କଷ୍ଟ ଆଏ। ଦେଖୁଛନ୍ ତ, ଏଇଟା ଖାଇ ବି ନି ଜାନବା, ଫିର୍ ପଡ଼ି ଯାଉଛି। ମୁଇଁ ତ ସେତେବେଳେ ହିଁ ଭାବୁଥିଲି, ଏଇଟା କେନ୍ତା ଖାଇବା ବାବୁ, ଖାଇବା ପିଇବା ସବୁ। ମୋର୍ ଦାଦାମାନେ ଆଉ ଯେନ୍ମାନେ ଥିଲେ, ତାର୍ ବଡ଼୍ ମାମାମାନେ ସଭେ ଟିକେ ଟିକେ ଏଠି ଖୁଆବେ, କାହିଁନା ଆସିଛନ୍ ସଭେ। ଆଉ ଏଇଟା ତ ସେନ୍ତି ପ୍ରୋଗ୍ରାମ୍ ହିଁ, ଆଉ ଛୁଆ ଆଉ କାଣା ଏନ୍ତା ଖାଇବା କେଁ, କିନ୍ତୁ ତାକେ ଟିକେ ଟିକେ ଚମଚରେ କାଣା କରୁଛନ୍, ସଭେ ଟିକେ ଏଇଟା ଚଟେଇ ଦେବେ। ଇଏ ବି ଜଣେ ମୋର୍ ଦାଦା, ଆଉ ତାଙ୍କେ ଆଉ ଦେଖୁଛନ୍ ତ ଟିକେ ଖୁଆଉଛନ୍। ବାବୁ ତ ଅଧା ନିଦରେ ହିଁ ଥାଏ, ଆଉ ତାର୍ ନିଦ୍ ଏଇଟା ଭାଙ୍ଗଲା ପରେ ହିଁ ଉଠିଛେ ବୋଇଲେ ସେ ଖାଇବାକେ ଇଚ୍ଛା କାଣା କରବା? ଫେର୍ ଫାର୍ଷ୍ଟ ଟାଇମ୍ ଖାଉଛେ ବୋଇଲେ ତାକେ ବି ଅଡ଼୍ ଲାଗୁଛେ କେନୁ। ଦେଖୁଛନ୍ ତ, ମୁହଁକେ ପୁରା ଆମ୍ଲେଇ ଦେଇଛେ, ତାକେ ସମସ୍ତେ ଟିକେ ଟିକେ ଚମଚରେ ଖୁଆଇଦେଲା ଆସି। ଆଉ ଛୁଆମାନେ ଫାର୍ଷ୍ଟ ଟାଇମ୍ ଖାଇବେ ବୋଇଲେ ତ ଭାବବେ କି ଯେ ଏଇଟା କାଣା ଖାଉଛେ କହିକି। ତାର୍ ମୁହଁକେ ପୁରା ଦେଖୁଛନ୍, ଟୋଟାଲି ନାଇଁ ଖାଇବା। ଫିର୍ ବାବୁ ଟିକେ ନିଦ୍ କ୍ଲିୟର୍ ହେଲେ ଛୁଆମାନେ କାଣା କି ଟିକେ ଫ୍ରେଶ୍ ହେସନ୍, କିନ୍ତୁ ବାବୁ ତ ବହୁତ ହି କାନ୍ଦୁଥାଏ। ଆଉ ମୁଇଁ ଟିକେ ଭାବଲି କି ଯେ ୟାକୁ ଫେର୍ ନ ଖୁଆଇଲେ ଫେର୍ ପ୍ରୋଗ୍ରାମଟେ ହେଇଛେ, କେନ୍ତି ହଇରାଣ ହେମୁ କହିକରି ଭାବି ମୁଇଁ ତାକେ ଫେର୍ ସମସ୍ତଙ୍କୁ ଡାକିଦେଲି। ମୋର୍ ମା ଫେର୍ ଆସିଲେ, ଏଇଟା ଟିକେ ଖୁଆଇଦେବେ, କାହିଁନା ସଭେ ତ ଟିକେ ଟିକେ ଖୁଆଇଦେଲା ପରେ କାଣା କି ନି ଯେନ୍ ପ୍ରୋଗ୍ରାମଟା ଆମର୍ ସବୁ ଏନ୍ତା ହେଇଛେ ତ ଟିକେ ଭଲ୍ ବି ଲାଗ୍ବା। ଆଉ ବାବୁ ଲାଗି ସ୍ପେଶାଲ୍ ଚେୟାର୍ ଏଇଟା ଆମେ ଆଣିଥିଲୁ, ତାକି ସେଠି ବସଲେ ତାକେ କମ୍ଫର୍ଟେବଲ୍ ହେବା କହିକରି। ସତ୍ କଥା କାନ୍ଦୁଥିଲା, ଆଉ ତାକେ ଟିକେ ବସେଇ ଦେଲା ପରେ ତାକେ ଟିକେ ଇନ ଫ୍ରି ଲାଗିଛେ ବୋଇଲେ ବସୁଛନ୍। ଏଇଟା ମୋର୍ ମା ତାକେ ଟିକେ ଖାଲି ଚମଚଟାକେ ପୁରେଇ ଦଉଛେ, ତ ବି ସବୁ ମୁହଁରୁ କାଢ଼ି ପକଉଛେ କି ଇଟା କାଣା କହିକରି। କାହିଁନା ଆକୁ ତ ଖାଇବା ହିଁ, କିନ୍ତୁ ଏବେ ସିନା ସେ ସେନ୍ତି କରୁଛେ। ସବୁ ତାର୍ ଆଈ ମାନେ ସବୁ ଆସିକିନା ଏଠି ଟିକେ ଟିକେ ସଭେ ଟିକେ ଖୁଆଇ ଦଉଛନ୍। ଆଉ ସେ ଖୁସି ଅଛେ ନ ଏନ୍ତା, କିନ୍ତୁ ଅଧା ନିଦ୍ରେ ଛୁଆଟା ଉଠି ଯାଇଛେ ବଏଲେ ବିଜାର ହେଇଯାଉଛେ। ଫେର୍ ଆମେମାନେ ଯଦି ନାଇଁ ଖାଇବା ଜିନିଷକେ ଟିକେ ଖାଇଲେ ଯେନ୍ତି ହେନ୍ତା ହେସୁଁ, ସେ ବି ଦେଖୁଛନ୍ ତାର୍ ମୁହଁକେ ଟିକେ ଇଏ କରିଛେ ଛୁଆଟା। କିନ୍ତୁ ସଭେ କହୁଥିଲେ କି ଏତେ ସବୁ ମିଠା ଫିଠା କାଏଁ କରିଛ? ଆଉ କହେସନ୍ କି ଯେ ସବୁ ପ୍ରକାରର ଖାଇବା ସବୁ ରଖବା କଥା ଛୁଆ ଲାଗି। କିନ୍ତୁ ଆମେ ଯେତିକି ବି ପାରଲୁ, ମୁଇଁ ଭାବିଥିଲି କି ଆଉ ବି କିଛି ହେଇଥିଲେ ଆଇଁଷ ବି ରଖବା କଥା, କିନ୍ତୁ ମନା କଲେ କି ଆଇଁଷ ଦବା କଥା ନାଇଁ। ତ ମୁଇଁ ଭାବଲି ହଉ ନାଇଁ ଦଉଁ କହିକରି ଦେଇଛେଁ। ଆଉ ଏଠି ସମସ୍ତେ ଟିକେ ଟିକେ ଆସିକିନା ଏଠି ଖୁଏଇ ଦଉଛନ୍। ତାର୍ ଆଈ, ଅଜା, ମୋର୍ ବଡ଼ମା ମାନେ ଆସି ଯାଇଥିଲେ, ସବୁ ଘର ଘର ଲୋକମାନେ, ଯେନ୍ତା ମୁଇଁ କହିଥିଲି କୁଣିଆ ମୈତ୍ର ମାନେ ଆସିଥିଲେ କହିକରି। ଆଉ ଏଠି ସଭେ ଟିକେ ଟିକେ ଏଇଟା ତାକେ ଖୁଅଉଛନ୍, ସିଏ ବି ମଜା ନଉଛେ, କାହିଁକିନା ଚେୟାରରେ ବସେଇଲା ପରେ ବାବୁକେ ଟିକେ ଖୁସି ହିଁ ଲାଗୁଛେ। ଦେଖୁଛନ୍ ତ କେନ୍ତି କାଣା କରୁଛେ। ଆଉ ଇନେ ମୁଇଁ ବସିଛେଁ ପାଖରେ, ହେଲେ ବି ଦେଖୁଛନ୍ ଚିଡ଼ଚିଡ଼ ହେଇଯାଉଛେ, କାହିଁକିନା ଖୁଏଇଲା ସେ ଚମଚଟା ଭିତରକୁ ଗଲେ ସେ ମିଠା ମିଠା ଲାଗୁଛେ ନା ଖିରି ଟିକେ, ସଭେ ହିଁ ଟିକେ ଖିରି ଖୁଅଉଛନ୍ ବଏଲେ ସେଟା ଭଲ୍ ନାଇଁ ଲାଗୁଥାଏ। ଇନେ ବାବୁ ଟିକେ ଫ୍ରେଶ୍ ହେଇଯାଇଥିଲା, ଦେଖୁଛନ୍ ଖେଳୁଛେ, ଆଉ ଚେୟାରର ମଜା ହିଁ ନଉଛେ କି ହଁ, ଏଇଟା ଖେଲବାଟା କହିକରି। ମୋର୍ ବଡ଼ ଦିଦି ଏଠି ଆସି ଯାଇଥିଲେ ଖୁଆବାର୍ ଲାଗି। ଆଉ ତାକେ ମୁଇଁ ଭଲସେ ଟିକେ ବସେଇ ଦେସି କହିକରି। ଦେଖୁଛନ୍, ଟୋଟାଲି ଖାଇବାକେ ଇଚ୍ଛା ନାଇଁ, କାଇଁ ଜାନୁଛେ ଚେୟାରରେ ବସିକରି ଖେଲବାଟା ବୋଲିକରି। ଯେନ୍ ମାନେ ବି ଆସିଥିଲେ ମୋର୍ କୁଣିଆ ମୈତ୍ର, ଦେଖୁଛନ୍ ବାବୁ ଲାଗି କିଛି ତ ଗିଫ୍ଟ ମାନେ ହେନ୍ତି କିଛି ପ୍ରୋଗ୍ରାମ୍ ତାର୍ ଆଗରୁ ବି ନାଇଁ କହିଥି, ସଡନ୍ ଯେନ୍ ପ୍ରୋଗ୍ରାମଟେ ହେଇଥିଲା, ସେମାନେ ଆସିଥିଲେ ଆଉ କିଛିଟା ଉପହାର ହିସାବରେ ଏଇଟା ତାକେ ଦେଇ ଦେଇଛନ୍। କିନ୍ତୁ ସେ ଦେଖୁଛନ୍ ଚୁଟି ମୁଟି କରି ପଇସାଟାକେ ହାତେ ଧରି ଦେଇଛେ। ଆଉ ଏଇଟା ଖୁଆଇଲେ ହେଲେ ଖାଇବାକେ। ଏଇଟା ହଉଛେ ମୋର୍ କାକି, ସିଏ ବି ଟ୍ରାଏ କରୁଛନ୍ ଟିକେ ଖୁଆଇ ଦେଲେ ହେଲେ ଖାଇବା କହିକରି। ଦେଖୁଛନ୍ ମୁହଁକେ ଟିକେ ଆମ୍ବଳେଇ ଦଉଛେ, କେନେ ତାକେ ଇଚ୍ଛା ହିଁ ନାଇଁ ଲାଗ୍ବା। ଫିର୍ ସମସ୍ତଙ୍କର ଗହଳି ବି ହେଇଥିଲା ଗାଇଜ୍, ଆଉ ବାବୁକେ ପୁରା ଚିଡ଼ି ଚିଡ଼ି ଦେଖୁଛନ୍ କାନ୍ଦି ପକଉଛେ। ଆସେ କହିଲେ ବିନା ଧରେ ହଉଛେ ନା କାଣା? ପିଲାମାନେ ଯଦି ଭଲସେ ଶୁଇଥିବେ ବୋଲେ ଏତେ ହଇରାଣ ନାଇଁ, କିନ୍ତୁ ମୁଇଁ ଅଧା ନିଦ୍ରେ ଉଠେଇ ଦେଇଥିଲି ବୋଲି ସେ ଦିନ ଯାକ ମତେ ପୁରା ଦେଖୁଛନ୍ ହଇରାଣ କରିଛେ। ଫିର୍ ଇନ ମୁଇଁ କାଣା କଲି ନା, ବାବୁକେ ଟିକେ ବସେଇ ପକାଲି, କାନ୍ଦୁଥିଲା ବେଶୀ ତ ମୁଇଁ ତାକେ ଏଠି କାଣା କରୁଛେଁ, ବୁଝଉଛେଁ ତାକେ, ବାବୁ ଟିକେ ଚୁପ୍ ହେବା କହିକରି। ସବୁ ପ୍ରୋଗ୍ରାମ୍ ସରିଲା ପରେ ଏଇନ ମୁଇଁ ଯେନ୍ ଖାଇବା ରେଡ଼ି କରିଥିଲି ସମସ୍ତଙ୍କର ଲାଗି, ଖାଇବା ଏଇନେ ଷ୍ଟାର୍ଟ ହେଇଯାଇଛେ ଗାଇଜ୍। ଆଉ ସମସ୍ତେ ଟିକେ ଖାଇ ଖାଇ କରି ଯିବେ ବୋଲେ ଖୁସି ଲାଗ୍ବା କହିକରି ଦେଖୁଛନ୍ ସମସ୍ତେ ବସିଥିଲେ, ତ ମୁଇଁ ଏଠି ସମସ୍ତଙ୍କର ଟିକେ ଟିକେ ଭିଡ଼ିଓ ଏଇଠି ବନେଇ ପକେଇଛେଁ। ଯଦି ମୋର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗଲା ବୋଲେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବେ ଗାଇଜ୍। ଆଉ ଏନ୍ତି ହିଁ ଗୁଟେ ଲାଇକ୍ ଦେବେ, ଯେନ୍ତିକି ନେକ୍ସଟ ଭିଡ଼ିଓ ବନାବା ଲାଗି ମତେ ଆଉ ଖୁସି ଲାଗ୍ବା, ଆଉ ଆପଣମାନେ ମୋର୍ ଭିଡ଼ିଓ ଆପଣମାନେ ଦେଖବାର୍ ଲାଗି ପସନ୍ଦ କରବେ।